ସବକୁ ମୋର୍ ଜୁହାର୍, ଜୟ ମା ସମଲେଇ। ଆଜି ନାଗ ଚତୁର୍ଥୀ ଥିଲା। ପାଖେ ନାନୀମାନେ ପୂଜା କରିଥିଲେ, ଭୋଗ ଦେଇଥିଲେ। ଭୋଗ ଖାଉଥିନି, ଆଉ ମତେ କଥା ଗୁଟେ ସୋର୍ ହଉଥିଲା। କିଛି ଦିନ ତଲେ ମୁଇଁ ଗୁଟେ ଭିଡିଓରେ ବି ଶୁନିଥିନି ଯେ ଆମର୍ ମନୁଷ୍ ଜାତି ନା ବହୁତ ଅଜୀବ୍ ଏ। କେନ୍ତା? ଧାତୁ ତିଆରି ନାଗ୍ ସାପ୍‌କେ, ତମ୍ବାରେ ତିଆରି ହେଇଥିସି ନାଗ୍ ସାପ୍‌କେ ଲୋକ୍ ପୂଜା କରୁଛନ୍। କିନ୍ତୁ ସତରର୍ ସାପ୍ ଦେଖଲେ, ଏ ଧର ଧର, ମାର ମାର। ଯେତେବେଲେ ତକ୍ ସେ ସାପ୍ ମରି ନି ଯିବା ୟା ମଲା ସାପ୍ ନି ଦେଖିଦେବେ, ସେମାନେ ଶାନ୍ତିରେ ରହି ନି ପାରନ୍। ଗଣେଶର ବାହନ ମୂଷା। ଯେତେବେଲେ ଗଣେଶ ପାଖେ ଥିବେ, ମୂର୍ତ୍ତିକେ ବି ପୂଜା କରବେ, ତାକେ ମୁଡ଼ିଆ ମାରବେ। କିନ୍ତୁ ସତରର୍ ମୂଷା ଯାହାର ଘରେ ଦେଖିଲେ, ରାତିରେ ଫାସ୍ ଲଗେଇକି ତାକେ ମାରବେ। ମହାଦେବ ମନ୍ଦିରରେ ଷଣ୍ଢକେ ପୂଜା କରବେ, ତାର କାନେ ଯାଇକିରି ଫୁସଫୁସାବେ, "ଆମର ଇଚ୍ଛା ପୂରା କର।" ବାକି ଘର ବାହାରେ ଷଣ୍ଢ ଗୁଟେ ଆସଲେ ବାଡ଼ି ଧରିକି ଖେଦବେ। ଏ କି ନି? ଘରର୍ ଆମର୍ ଯେତ୍କି ବି ପ୍ରିୟ ଲୋକ୍ ମରିଯାଉ, ତାକେ ଯେତେ ଜଲଦି ପାରବେ ଘରୁ ବାହାର କରବେ। କାଏଁକି ସେଟା ଶବ ଏ, ତାକେ ଛୁଇଁଲେ ଗାଧି ଯିବେ। ବାକି ମଲା ଜୀବଜନ୍ତୁକେ ଆନିକିରି ଘରେ ଖାଏବେ। ବଞ୍ଚିଥିବା ମା ବାପାକେ ତାଙ୍କର୍ ପାଖେ ଟାଇମ୍ ନାଇନ, ତାଙ୍କର୍ ପାଖେ ବସବାର୍ ଲାଗି, ଦୁଇ ପଦ୍ କଥା ହେବାର୍ ଲାଗି। କିନ୍ତୁ ବାପା ମା ମରିଗଲେ ତାଙ୍କର୍ ଫଟୋ ଆଗରେ ଆଣ୍ଠୁ ପାରିକି ବସବେ, ଜୁହାର କରବେ। ଅଜୀବ୍ ଏ ନା? ମନୁଷ୍ ମାନେ ସବୁ ବୁଝସନ୍, ସବୁ ଜାନୁଛନ୍, ବାକି କେନ ମାନୁଛନ୍? ଏ କି ନି? ଯଦି କଥା ଭଲ୍ ଲାଗଲା, ଲାଇକ୍, କମେଣ୍ଟ ନିଶ୍ଚୟ କରବେ ଆଉ ମୋର୍ ପେଜ୍‌କେ ଫଲୋ କରବେ। ଜୟ ମା ସମଲେଇ।